ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲ୍ ହେଇକି ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆରୁ ଯେନ୍ ଭିଡ଼ିଓଟା ମୁଇଁ ଆପଣମାନଙ୍କୁ ଦେଖେଇଥିଲି, ସେଟା ହେଇଗଲାନ, ମାନେ ମୋର୍ ମଝିଆପା ଦିନେ ରହିକରି ଆରୁ ଦିନେ ଯାଇ ବି ସାରଲେନ। ସେ ଯାଇକରି ଫିର୍ ଗୁଟେ ଦିନ ହେଇ ସାରଲାନ, ଲେକିନ୍ ମୁଇଁ ଭିଡ଼ିଓ ନାଇଁ ବନେଇଥିଲି, ମନ୍ ଭଲ୍ ନାଇଁ ଲାଗୁଥିଲା, ହେଥିର୍ ଲାଗି। କାରଣ ଯେତେବେଲେ ବି କିନି ମାନେ ତମେ ସବୁ ଜିନିଷ୍ କରୁଥିବ ଆରୁ ତମର ଯଦି କିଛି ବୁରାଇ କରବେ, ଯଦି ତମର ବର ଯଦି ତମର ବାପା ମାର୍ ସାମ୍ନାତେ କିଛି ବୁରାଇ କରବେ ବୋଇଲେ କେତେ ଖରାପ ଲାଗ୍ସି କହ? ତ ମୁଇଁ କାଣା ନାଇଁ କରେ କହ, କାଣା ନାଇଁ କରେ? ଯଦି ଘରର୍ କିନି ଏତ୍କି ସବୁ ଜିନିଷ୍କେ ମୁଇଁ ଯଦି ସକଲି ବଦଲି କରି ନାଇଁ ରଖଲେ, ଘର୍ କେନ୍ତା ଦିଶୁଥିତା ଯେ ନେକା ଘାଏ ଦେଖବେ ଆରୁ କହେବେ। ନିଜର୍ କବାର୍ ଆମେ ଯେତେବେଲେ ବି କରସୁଁ, କେନ୍ ଆମକେ କରିଦେଇ ନାଇଁ ଆସେ, ଲେକିନ୍ ଯେତେବେଲେ କହେସନ୍ କିନି ଯେ, ମାନେ ଯେନ୍ ଜିନିଷଟା ଅଯଥା ଜିନିଷଟା, ଯେ ସେ ଜିନିଷ୍ର ସିଚୁଏସନ୍ କିଛି ନାଇଁ ଜାନିକରି ଶାଶ୍ ମାନେ ଯେନ୍ତା ତାନା ମାରସନ୍ କିନି, ଯେ ହେନ୍ତା କହେଲେ କିନି ବହୁତ ଖରାପ ଲାଗ୍ସି। ଆର୍ ମତେ ବି ହେନ୍ତା ବହୁତ ଖରାପ ଲାଗ୍ଲା ବୋଲ ତ, ଯେତେବେଲେ ମୋର୍ ବାପାର୍ ସାମ୍ନାତେ କହେଲା ଯେ। ତ ହେଥିର୍ ଲାଗି କିନି ମୁଇଁ କିଛି ବି ମାନେ ଆରୁ କାମ୍ ନାଇଁ କରେ, ଆରୁ ଭିଡ଼ିଓ ବି ନି ବନାଏ, କିଛି ବି ନାଇଁ କରେ। ମୁଇଁ ଖାଲି ବସି ବସି ଖାଏମି, ଖାଲି ଖଉଛେ ଆର୍ ଶୋଉଛେ ବୋଲିକରି ତ କହୁଛନ୍ ବୋଲିକରି କିନି ଏନ୍ତା ଭାବଲି। ଆର୍ କାଲି କିନି କିଛି କାମ୍ ନାଇଁ କଲି, ଜାନିଛ। କାଲି ଯେତେବେଲେ କିଛି କାମ୍ ନାଇଁ କଲି କିନି, ଘର୍ ପୁରା ଏନ୍ତା ହେଇକରି ପଡ଼ିଛେ। ଆମେ ଯଦି ଦିନେ ଛନେ ଯଦି ଘର୍କେ ନାଇଁ ସକଲିମୁ ନି, ମାନେ ସେ ଘର୍ ଆର୍ ଘର୍ ବାଗି ନାଇଁ ଦିଶେ। ଆର୍ ଲୋକ୍ ଗୁଟେ ଯଦି ଆସ୍ବା ଘରରୁ, ମାନେ ବାଡ଼ ଦୁଆର ଭିତରକେ ଢୁକବାକେ ସେ ଇଚ୍ଛା ବି ନାଇଁ କରେ, ଜାନିଛ। ଆର୍ ଯେବେ ବି ମୁଇଁ ଘର୍କେ ନାଇଁ ସକଲେ, ସେଦିନ କିଏ ନାଇଁ ହେଲେ କିଏ ଗୁଟେ ଆସିଯାଏସି ଆର୍ ମତେ ଅପନ୍ ଲାଗ୍ସି। କାଲିର୍ ବି ହେନ୍ତା ଜଣେ ସାମାନ ଘିନି ଆସିଲେ, ମତେ ବହୁତ ଖରାପ ଲାଗଲା ବୋଲ ତ, ଯେ ମାନେ ଏନ୍ତା ଘର୍ ହେଇକରି ପଡ଼ିଛେ, ଖୁରିନା ନାଇଁ ମାଞ୍ଜବାର୍, ଘର୍ ନାଇଁ ବନ୍ଧାବାର୍, କିଛି ନା କରବାର୍, ଏନ୍ତା ଲାଗଲା, ମତେ ବହୁତ ଖରାପ ଲାଗଲା। ତାପରେ ଉଠଲି, ଘର୍ ଦୁଆର୍କେ ଫିର୍ ଉଜା ବନ୍ଧା କଲି, ରନ୍ଧା ବଢ଼ା କଲି, ଆରୁ ପଡ଼ିଛେ ସାଙ୍ଗେ ଏବେକା ସେଟାକେ ସକଲିମି। ତ ଦେଖ, ଲୋକକେ କେନ୍ତା ମେହେଜି ଦରକାର ଥିସି, ଯେନ୍କି ଟିକେ ଭଲ୍ ଦିଶୁଥିବା, ଘରକେ ସକଲି ପାରୁଥିବା, ତମର ଛୁଆ ପିଲାକେ ଘରେ ଟିକେ ମାନେ ଟାଇମ୍ ଦଉଥିବା, ପଢ଼ଉଥିବା, କି ତମର ଛୁଆ ମାନକେ ଭଲ୍ କରି ରଖୁଥିବା, ସେ ଟାଇମଲି ସ୍କୁଲ ପଠଉଥିବା, ଟାଇମଲି ଟିଉସନ୍ ପଠଉଥିବା, ତମର ଘରର ସବୁ ଜିନିଷ୍ ସମ୍ଭାଲୁଥିବା, ଘରର ତ ଘରର ବାହାରର ବି ସବୁ ଜିନିଷ୍ ସମ୍ଭାଲୁଥିବା, ମାନେ ଏତ୍କି ଜିନିଷ୍ ଲୋକେ ଆଶ୍ ବି ନାଇଁ ଥାଏ, ଲେକିନ୍ ଇ ସବୁ ଜିନିଷ୍ ମୁଇଁ କରସିଁ। ତାପରେ ଆମର୍ ଘରେ କାଣା ଅଛେ, କାଣା ନାଇଁ, ତେଲ୍, ନୁନ୍, ହଲ୍ଦି, ଜିରା ଠାନୁ ସବୁ ମୁଇଁ ଦେଖ୍ସି। କାହାର୍ ଘରକେ କାଣା ବର୍ନି ଯିବାର୍ ଅଛେ, କାହାର୍ ବିହାତି ଯିବାର୍ ଅଛେ, କାଣା ମାନେ ଦେବ୍ କିଛି ନାଇଁ ଜାନ, ସବୁ ମୁଇଁ ବୁଝ୍ସି। ଆରୁ କିଛି ଥିର୍ ସେମାନେ କିଛି ନାଇଁ ଜାନ, ବସ୍ ଖାଲି ବଜାର୍ ଗୁଟେ ଯାଏସନ୍, ବଜାରରୁ ଆଏସନ୍, ଘରେ କାଣା ସିଝଲା ପୁଡ଼ଲା କିଛି ତାଙ୍କର୍ ମାନେ ହେତୁ ନାଇଁ ନା। ଫିର୍ ବି କିନି ମୁଇଁ ସବୁ ଜିନିଷ୍ କରସି ବେଲ୍କେ ବି ସେ ଲୋକକେ ମୋର୍ ଭିତରେ କମି ଦିଶସି। ଆରୁ ଯେନ୍ କମିଟା ମୋର୍ ଭିତରେ ଦେଖାସନ୍ ନାଇଁ କାଁ, ସେଥି ସିଚୁଏସନ୍ କିଛି ନାଇଁ ଜାନନ୍, ଆରୁ ସେ କିନି କମିକେ ଦେଖାସନ୍। ଯଦି 12 ଦିନେ ଦିନେ ମସିନ୍ ଖରାପ୍ ହେସି, ଆମେ ଯଦି ଟିକେ ଭଲ୍ ନାଇଁ ଲାଗ୍ବା ବେଲେ କିନି କହେବେ ଯେ, ନାଇଁ ନା, ଖାଲି ଖଟେ ଶୁଇଥିସି ନା, କିଛି କାମ୍ ନାଇଁ କରେ, କିଛି ନାଇଁ ଦେଖେ, ଇଟା ପକେଇଥିସି, ହେଟା ପକେଇଥିସି, ଲୋକମାନକେ ଧରି ଆନି ଆନି କରି ଦେଖାସନ୍। ବହୁତ ଖରାପ୍ ଲାଗ୍ସି ହେତେବେଲେ ବଲ ତ। ମୁଇଁ କାଣା କେବେ ଖରାପ୍ ନାଇଁ ହୁଏ ନା କାଁ କହ ତ? ଯେତେବେଲେ କିନି ବୁଆ ଘର୍ ସାମ୍ନାଥି ବୁରାଇ କଲେ ବହୁତ ଖରାପ୍ ଲାଗ୍ସି। ଆର୍ ସବୁ ଜିନିଷ୍ ଇ ଲୋକ୍ କରୁଥିବ, ସବୁଥି ଭଲ୍ ମନ୍ଦ ଇ ଲୋକ୍ ବୁଝ, ଜର୍ ମୁଡ଼୍ ତକ୍ ଛୁଆମାନକର୍ କିନି ସେମାନେ ନାଇଁ ବୁଝନ୍, ସବୁ ମୁଇଁ ବୁଝ୍ସି। କିଛି ନାଇଁ ଜାନନ୍ ଘରର୍। ମାନେ ଛୋଟ୍ରୁ ନେଇକରି ବଡ଼୍ ଜିନିଷ୍ ତକ୍ ନାଇଁ କାଁ ସବୁ ମୁଇଁ କରସି। ଲେକିନ୍ ସେ ଲୋକକେ କିଛି ମତେ ଲାଗ୍ସି କିନି ସବୁ ମନୁଷ୍ ଜାଏତ୍ ଏଖା ସମାନ୍ ଥିସନ୍। ଯେତେବେଲେ କିନି ଭଲ୍ ଦିନ୍ ଥିସି କିନି, ସେତେବେଲକେ ନିଜର୍ ନିଜର୍ କରସନ୍, ଆର୍ ଯେତେବେଲେ ଖରାପ୍ ଦିନ୍ ହେସି ନି କେଁ, ସେତେବେଲକେ ମେହେଜିନିକେ ଗୁଜି ହେସନ୍ ଯେ ତୁଇ ସମ୍ଭଲା ସବୁ ବୋଲିକରି। ଗୁଟେ ଜିନିଷ୍ ବୁଝି ନାଇଁ ପାରେ ଯେ କିନି ମୁଇଁ ଇ ଘରକେ ମେହେଜି ହେଇକରି ଖଟି ଆଇଛେଁ କି ମନୁଷ୍ ପିଲା ହେଇକରି ଖଟି ଆଇଛେଁ, ମୁଇଁ ବୁଝି ନାଇଁ ପାରେ। ହର୍ ଜିନିଷ୍ ଥି କିନି ମୋର୍ ସପୋର୍ଟ ଦରକାର୍ ସେ ଲୋକକେ, ଲେକିନ୍ ଯେତେବେଲେ କିନି ଭଲ୍ ଦିନ୍ ଆଏସି କିନି, ସେତେବେଲେ କିନି ମତେ ବସ୍ ଖାଲି ନାଇଁ କେଁ ସେ ଚାହାଥି ପଡ଼ଲା ମଛି ବାଗି ବେଟି କରି ବସ୍ ଫିକି ଦେସନ୍। ଆର୍ କାଣା କଲେ ଲୋକକେ ଭଲ୍ ଲାଗତା ଯେ ବୁଆ କି ଜାନି। ଭଲ୍ ପଏସା ତକ୍ କମାସି ମୁଇଁ, ପଏସା ତକ୍ କମାସି। ଏନ୍ତା ନାଇଁସେ ଯେ ମୁଇଁ ଖାଲି ବସ୍ ତାକର୍ ପଏସା ବସିକରି ଖାଉଛେଁ, ତାକର୍ଟା ଉଡ଼ଉଛେଁ, ହେନ୍ତା ବିଲକୁଲ୍ ବି ନାଇଁସେ, ଜାନିଛ। ଦେଖ ରେ, କେନ୍ ଗୋଟେ ସୁଇତି ଥିଲା ରେ ଆମର୍ ତି? କେନ୍ ଗୋଟେ ସୁଇତି ଥିଲା ରେ? କେନ୍ ସୁଇତି ଥିଲା? ପାସ୍କେ ତ। ଅଂଶିକାକେ ବି ଜର୍ ଆନୁଛେ, ତାର୍ ଦେହ ପୁରା ଉଖଲି ଯାଉଛେ, ଜାନିଛ? କେନ୍ଛିରି, ଆମର ମିଷ୍ଟି କେନ୍ଛିରି? କେନ୍ଛିରି? ହେଦି? ହେଦି? ଜର୍ ଆନୁଛେ, ଅଂଶିକାକେ ବି ଜର୍ ଆନୁଛେ। ଆମା। ଉଖଲି ଯାଉଛେ ମୋର୍ ଟୁକେଲର୍ ମୁଡ଼୍ ବି। କାଲିର୍ ପରଦିନ ଠାନୁ କହୁଛେଁ ଯେ ଓଷୋ ଆଣ୍ଟିବାୟୋଟିକ୍ ଗୁଟେ ଆନିଦେବ ହୋ, ଆରୁ ଇଟାକେ, ଆରୁ ସେ ଚୂର୍ଣ୍ଣା ଟାବଲେଟ୍ ଗୁଟେ ଆନିଦେବ ବୋଲିକରି, ଲେକିନ୍ ଥାକ୍ସି। ଇଟା ବି ମୁଇଁ ଗାଡ଼ିଥି ଯାଇ ପାରୁଛେ, ଯିମି କେଁ କହ। କେନ୍ତି ଲାଗଲା? ସାକ୍ଷୀ। ଏ ଦାଦା ରେ, ଦାଦା ରେ, ଦାଦା ରେ, ଦାଦା। ଘରକେ ଯଦି କିନି ଆମେ ଦିନଟେ ନାଇଁ ସକଲିଲେ ଆମର୍ ଘର୍ କିଛି ଏନ୍ତା ଦିଶସି। ଇଟାକେ ସକଲିବାକେ କେତେ ଟାଇମ୍ ଲାଗୁଛେ ଯେ ଦେଖ। ଚଲି କିନି ସବୁ ଜିନିଷ୍କେ ସକଲା ବଟଲା କରି କରି ଆସ୍ଲା ବେଲକେ ରାନ୍ଧି ବାଟି ଦେଇ କରି ବାଟ୍ ଦେଖୁଥିସୁଁ କିନି, ସେତେବେଲେ ହେସୁଁ ଆମେ ଖରାପ୍। ଆମେ ଯଦି କିନି ସେ ଲୋକର୍ ଉପରେ ଯଦି ବେଶୀ କରି ହୁକୁମ୍ ଚଲାଲେ ନିକେ ଆମେ ଭଲ୍ ହେତୁଁ। ଏକ୍ଚୁଆଲି ହେନ୍ତା ନାଇଁ ଦରକାର୍ ଇ ଲୋକକେ, ଯେନ୍କେ ମୁଇଁ ନାଇଁ କରିପାରେ, ତୁଇ କରୁଛୁ ତ କର୍, କରି କରି ଖାଉଛୁ ତ ଖା, ନକଚଡ଼ିବା ଇଟା, ସବୁବେଲେ ଏଟିଟ୍ୟୁଡ୍ ଦେଖାବାରଟା, ଏନ୍ତାଟା ଦରକାର୍ ଥିଲା। ମୋର୍ ଏନ୍ତାଟା ଦରକାର୍ ନାଇଁ ଥାଇ। ମାନେ ଫେର୍ ବି କହେସନ୍ ଯେ ନିକେ ମୁଇଁ ତୋର୍ ବାଗିଟାକେ ଘାସ୍ ତକ୍ ନାଇଁ ଡାଲେ ଆର୍ ମୁଇଁ ତୋର୍ ବାଗିଟା ଆନିକରି ପସ୍ତଉଛେଁ ବୋଲିକରି। ମୋର୍ନୁ ବି ଆର୍ ଭଲ୍ଟା ମିଲିଥିତା ଫେର୍ ଇ ଲୋକକେ। ମତେ କିନି କହେସନ୍, ତୁଇ ମୋର୍ ଲାୟକ୍ ନାଇସେ, ଆରୁ ମୁଇଁ ତୋର୍ନୁ ବେଟର୍ଟା ଗୁଟେ ପାଇଥିତି, ମୁଇଁ ତୋର୍ନୁ ବେଟର୍ଟା ଡିଜର୍ଭ କରସି ବୋଲିକରି। ତ ମୁଇଁ ସେ ଲୋକକେ କିନି ଇଟା କହେବାର୍ ଲାଗି ଚାହେମି ଯେ ସେମାନେ ହିଁ ମୋର୍ ଲାୟକ୍ ନାଇସେ ସାୟଦ୍। କେନ୍ ଜିନିଷ୍କେ ନେଇକରି ଏତେ ଘମଣ୍ଡ କରସନ୍, କେନ୍ ଜିନିଷ୍କେ ନେଇକରି ମାନେ ଏତେ ଭାଉ ଖାଏସନ୍ ଯେ କିନି ମୁଇଁ ଆଏଜ୍ ତକ୍ ବୁଝି ନାଇଁ ପାରବାର୍। ମୋର୍ନୁ ବି ବେଟର୍ଟା ସେ ଲୋକକେ ଯଦି ମିଲି ପାରିଥିତା ବେଲେ ତାକର୍ ଔକାତ୍ କାଣା କହେମି ଆରୁ। ଯେତେବେଲେ କିନି ଲାକୁଧାର୍ ଥିଲା କିନି, ହେତେବେଲେ ତକ୍କେ ମୋର୍ ଆବଶ୍ୟକ ପଡୁଥିଲା, କାରଣ ମୁଇଁ ହିଁ ସବୁ ଜିନିଷ୍କେ ଠିକ୍ କରି ପାରବାର୍ କ୍ଷମତା ରଖ୍ସି। ତାକର୍ ହାତେ ତ ସେ ଜିନିଷ୍ଟା ହୁଏନି, ସେ ଜାନିଛନ୍, ବାକି ସେ ଜିନିଷ୍ଟା ସେ ଆକ୍ସେପ୍ଟ ନାଇଁ କରନ୍। ତାର୍ ପ୍ରତି ଔକାତ୍ ଦେଖାବେ ଏଖା ଦେଖାବେ। ଯାହା କରୁ ତ ଲେକିନ୍ ନାଇଁ କେଁ ମୋର୍ ବୁଆ ମାର୍ ସାମ୍ନାତେ ମୋର୍ ବେଇଜ୍ଜତି ନାଇଁ କରବାର୍ କଥା। ମୁଇଁ ସବୁ ଜିନିଷ୍ ସହିଯିମି, ଲେକିନ୍ ଧୁକା ଗଡ୍ଡି କରୁଥିବା, ଖୁରିଗିନା ଟିକେ ଯଦି ନାଇଁ ମାଜିଥିବ, ଘରେ ଖୁରିଗିନାର ଅଭାବ୍ ନାଇଁ ନା, ଲେକିନ୍ ସେ ଜିନିଷ୍କେ ନେଇକରି ମୋର୍ ବୁଆ ମାର୍ ସାମ୍ନାତେ କହବାର୍ ଆବଶ୍ୟକ ଅଛେ କେଁ? ସିଚୁଏସନ୍କେ ତ ବୁଝବାର୍ ଜରୁରୀ ଥିସି ନା। ଇ ଜିନିଷ୍ ଯଦି ମୁଇଁ ନାଇଁ ସକଲିତି, କିଏ ଆସିକି ସକଲି ଦେତା କହ? ଖାଲି କିନି ମୁଇଁ ପଇସା କମଉଛେଁ ବୋଲିକରି ମକେ ଘରେ ଖାଏବାକେ ଦଉଛୁ। ତାକର୍ କମାଲା ପଇସା କାଣା ଆମେ ଖାଉଛୁଁ କାଁ? ମୁଇଁ ଏତ୍କି ପଇସା କମାସି ଯେ ମୋର୍ ନିଜର୍ ଖର୍ଚ୍ଚା, ମୋର୍ ଛୁଆ ପିଲାର୍ ଖର୍ଚ୍ଚା ମୁଇଁ ଉଠେଇ ପାରସି, ଉଲ୍ଟି ତାକର୍ ଲାଗୁଧାର୍ ଖର୍ଚ୍ଚା ମୁଇଁ ଉଠେଇ ପାରୁଛେଁ। କାରଣ ମୁଇଁ ଅଲଗେ ଯାଇକରି ନାଇଁ ରହିପାରତି, ନାଇଁ ଖାଇପାରତି, ନାଇଁ ଜିଇପାରତି। ଲେକିନ୍ ଗୁଟେ ବଦନାମୀ ଟୁକେ ଲୋକର୍ ନାଁରେ ଲାଗ୍ସି ବୋଲିକରି ନାଇଁ, ସେଥିର୍ ଲାଗି ବୋଲିକରି ମୁଇଁ ଇ କଦମଟା ନାଇଁ ଉଠାବାର୍। ସାୟଦ୍ କେବେ ମୋ ଛୁଆ ପିଲାକେ ଭେଲ୍ ବାପାର୍ ଜରୁରତ୍ ପଡ଼ି ପାରବା ବୋଲିକରି। କେଁ ଜାନିଛ କହ ବାଗି ଲାଗ୍ସି। ନାହେଲେ କିନି ଆରମ୍ଭ କରିଦେଲି ଇନ, ଆରୁ ପହେଲା ତ ବାଲ୍କେ ବାନ୍ଧି ପକାଲି ବଲ ତ, ପହେଲା ବାଲ୍ ବାନ୍ଧବାର୍ ଜରୁରୀ ଏ, ଏନ୍ତା କାମ୍ ମାନେ କରବ ବେଲେ। ଆର୍ ହେନ କିନି ଚିରା ଫଟା କପଡ଼ା ଲତା ଥିଲା, ଯେନ୍ଟା କି ଦେବକେ କହିଥିଲି ଯେ ଛନେ ଜୋର୍ ବାଟେ ଫିକି ଦେବ ବୋଲି, କାରଣ ଆମେ ସରକେ କି ଜୋର୍କେ ଅଷାଢ଼ ମାସେ, ଖରା ମାସେ, ଶୀତ୍ ମାସେ କେବେ ବି ଗାଧି ନାଇଁ ଯିବାର୍। ଯେବେ ବି ଗାଧୁଛୁଁ ଆମେ ଘରେ ଏଖା ଗାଧୁଛୁଁ। ଇ ଯେନ୍ ପାରଦାନ ନାଇଁ ଅଛେ କି, ଇଟା ପାରଦାନ କହେସନ୍, ବାରଦାନ କହେସନ୍, କାଣା କହେସନ୍ ଯେ, ଇଟା ମତେ କହିଥିଲେ ଯେ କିନି ତମେ ଇଟାକେ କାଟବ ଆର୍ ଯେନ ବାଥରୁମ୍ ଏରିଆ ନେ ଅଛେ କେ ହେନ ଆଡ଼ି ଦେବ ବୋଲିକରି। ତ ହେ କାମ୍ ବି ମୁଇଁ କରମି କାଁ ବେନି ଆର୍ କିନି ନାଇଁ କରବାର୍ ଯେ ହେଟା ବି ନାଇଁ କରବାର୍ ବୋଲିକରି କହେସନ୍। ସବୁ ଜିନିଷଟା ମୁନୁଷ୍ ପିଲା ଲୋକର୍ ହାତେ ବି କିଛିଟା କାମ୍ ହେବାର୍ କଥା ଘରର୍। ମୁଇଁ ସବୁ ଜିନିଷଟା କରି ପାରସି, ତାର୍ ମତଲବ୍ ହେଟା ନାଇଁସେ ଯେ ମୁଇଁ ହେ ପାରଦାନ ବି ଟାନି ଟାନି ବୁଲୁଥିମି କହ। ଦୁଇ ଲୋକର୍ ଆବଶ୍ୟକ ପଡ଼ସି ବଲ ତ, ହେଥିର୍ ଲାଗି ଏଖା ନାଇଁ ଟାନଲି, ନାଇଁ ହେଲେ କିନି ମୁଇଁ ଟାନି ବି ଦେଇଥିତି। ଟୁକିଲ୍ ମାନେ କିନି ପିଲାମାନକର୍ ଖରାପ୍‌ରୁ ଖରାପ୍ ପରିସ୍ଥିତିରେ ବି ସାଥ୍ ଦେସନ୍, କାରଣ ସେମାନେ ଇଥି ଆମର୍ ଭବିଷ୍ୟତ ଅଛେ ବୋଲିକରି। ଲେକିନ୍ ପିଲାମାନେ କିନି ଯେତେବେଲେ ଭଲ୍ ଦିନ୍ ଟିକେ ଆଏସି କିନି, ଅଲଗା ଜାଗା ଆର୍ ବେଟର୍ ମାନେ ଇଟା ହିଁ ଖୁଜି ବସସନ୍। ଦେବ୍ ସାଙ୍ଗେ ମୁଇଁ ସେତେବେଲେ ଥିଲି ଯେତେବେଲେ କି ତାକର୍ ପାଖେ ଟଙ୍କାଟେ ଖାଇବାର୍ ଲାଗି ନାଇଁ ଥିଲା କି ମତେ ଡକ୍ଟର ଦେଖାବାର୍ ଲାଗି ମୋର୍ ଆୟୁ ଦେହ ରହେଲା ଯେ ପଇସା ଗୁଟେ ନାଇଁ ଥିଲା। କିନ୍ତୁ ସେତେବେଲେ ମୁଇଁ ତାକର୍ ସାଙ୍ଗେ ଥିଲି, ଲେକିନ୍ ଏଛେନ୍ ଯେତେବେଲେ ଭଲ୍ ପରିସ୍ଥିତି ଟିକେ ହେଲାନି ତାକର୍, ବସ୍ ଖାଲି ସନ୍ କି ନାଇଁ ଯେ କାଁ କବାର୍ କରୁଛୁ ବୋଲିକରି, ଲେକିନ୍ ଯେତେବେଲେ କିନି ସେ କବାର୍ କରବାର୍ ଟାଇମ୍ ଆଏସି କିନି ସେ ଲୋକର୍ ଫାଟି ଆର୍ ଉଦରି ଯାଏସି, ଜାନିଛ। ଦିନେ ସେ କବାର୍ କରି କରି ଖାଇ ନି ପାରନ୍। ଲେକିନ୍ ମେହେଜିକେ କହେବେ, ତୁଇ କାଁ କବାର୍ କରୁଛୁ, ହେଟା ଗୁଟେ କବାର୍ କେଁ? ରାନ୍ଧବାର୍ ଗୁଟେ କବାର୍ ଏ? 14 ଲୋକଟା ରାନ୍ଧୁଛୁ ତୁଇ କବାର୍ ଏ, 17 ଲୋକର୍ କପଡ଼ା ଛଡୁଛୁ ତ ହେଟା କବାର୍ ଏ? ଦିନଟେ ସେ କବାର୍ କରି କରି ଦେଖ ବୋଲିକରି କହେଲେ ନି କାଁ, ହେତେବେଲେ ଉଦରି ଯାଏସି ନା। କାରଣ ଜାନିଛନ୍ ସେମାନେ କବାର୍ କରି ନାଇଁ ପାରନ୍, ସେ କବାର୍କେ ଉଦରି ତ ଯିବା ଏଖା। କହେସନ୍ ଯେ କିନି ତୁଇ କିଛି ନାଇଁ କରୁ ବୋଲିକରି, ତ କାଣା ମୁଇଁ କରୁଛେଁ ଘରେ ଯେ ସଭେ ମତେ ଦେଖୁଛନ୍। ବାକି କହେସନ୍ କିନି ଯେ ତୁଇ ଖାଲି ଏଟା ଦେଖାସୁ ଭିଡିଓରେ। ଭିଡିଓରେ ଦେଖାଇଲେ କାଁ ହେଲା? କାଣା ମେହନତ୍ ନାଇଁ ଲାଗେ କେଁ କାମ୍ କରବାର୍ ଲାଗି? ମୁଇଁ ଭିଡିଓ କରୁଛେଁ ବୋଲି କାମ୍ ନାଇଁ କରବାର୍, ମୁଇଁ କାମ୍ କରୁଛେଁ ବୋଲି ମୋର୍ ଭିଡିଓ ବନୁଛେ, ଜାନିଛ କିନି? ତ ଇଟା କିନି ମୁଇଁ ଗୁଟେ ଲୋକ୍ ବାଛୁଥିଲି, ତାପରେ ମୋର୍ ଦୁଇଟା ଆସିକରି ବାଛି ଲାଗଲେ, ଆର୍ ସେମାନଙ୍କର ବଛା ତ କହନି ନା, ଯେନ୍ ବତରେ ବାଛୁଥିଲେ ଯେ। ଇଟା କିନି ଉଇଲ୍ କେ ସବୁ ବାଛି କରି କେରେଟ୍ ରେ ରଖିଦେମି, ଇଟାକେ ବିକିଦେବେ, ଆରୁ ଇଟା ସବୁ କୁହିଲାଟା ମାନକେ ଫିକିଦେମି। ବହୁତ ପୁରା କୁହି ଯାଇଥିଲା ଆର୍ ବହୁତ ଗନ୍ଧୁଥିଲା, ଘରେ ବସି ନାଇଁ ହଉଥିଲା, ଆର୍ କିଏ ଗୁଟେ ଆସିଗଲେ କାଣା କହେବେ କହ? ତ ହେଥିର୍ ଲାଗି ସବୁକେ କିନି ବଛା ନିଛା କରି, ଆପଣ ମାନେ ତ 2-4 ମିନିଟ୍ ରେ ଦେଖି ପକାବେ, ଲେକିନ୍ ଏତେ ଲମ୍ବା ଭିଡିଓ ନାଇଁ କେଁ, ମତେ ବହୁତ ଟାଇମ୍ ଲାଗିଥିଲା, ଯେନ୍ଟା କି ମତେ ସବୁ ସିରସିରା କରି ସଫା କରବାର୍ ଲାଗି। ତ ଦେଖ, ବାପା ମା ମାନେ ବି କିନି ଯଦି ତମର୍ ଜୁଏଁ ଯଦି ତମର୍ ଝିର ତାରିଫ୍ କରବା ବେଲେ କିନି ବାପା ମା ମାନେ ବି ଭାବବେ ଯେ ଆମର୍ ଟୁକିଲ୍ କେତେ ଖୁସ୍ ରେ ଅଛେ, କେତେ ଭଲ୍ ରେ ଅଛେ, କେତେ ଭଲ୍ ଜୁଏଁଟେ ପାଇଛୁଁ ବୋଲିକରି। ଆର୍ ଯଦି କିନି ତମର୍ ଯଦି ସେ ଜୁଏଁଟା ବୁରାଇ କରୁଥିବା ବେଲେ ଆରୁ ଛୋଟିଆ ଛୋଟିଆ କଥା ସବ୍ ଯାହାର୍ କବାର୍ ତ ସେ କରବା, ହେ କିନି? ତ ଛୋଟିଆ ଛୋଟିଆ କବାର୍ ରେ ଯଦି କହେଲେ କିନି ଇଟା ନାଇଁ କରବାର୍, ହେଟା ନାଇଁ କରବାର୍, ପାଏନ୍ ଗଡୁ ନାଇଁ ଦେବାର୍ ମତେ ଭାତ୍ ଖାଇବାର୍ ଲାଗି ବୋଲିକରି ଇ ଜିନିଷ୍ ମାନେ କହେଲେ କିନି ସେ ବୁଆ ମା ମନକେ ବି ଖରାପ୍ ଲାଗ୍ବା ଯେ ନାଇଁ କାଏଁ ଇ ଜିନିଷ୍ ମାନେ ବି କହୁଛେ। ଆର୍ ଯେ କେନ୍ ବୁଆ ମା କେ ବି ଭଲ୍ ନାଇଁ ଲାଗେ କହ? ହେଥିର୍ ଲାଗି କିନି ମତେ ବି ବହୁତ୍ ଖରାପ୍ ଲାଗଲା ଯେ ଇ ସବୁ ଜିନିଷ୍ କେ କହୁଛନ୍। ମାନେ ମୋର୍ 100ଟା ଭଲ୍ ଗୁଣ୍ ଅଛେ, ଲେକିନ୍ ସେ ସିଚୁଏସନ୍ କେ ଦେଖିକରି ଯଦି ମୁଇଁ କେନ୍ କବାର୍ ଟେ ନାଇଁ କର୍ମି ବୋଇଲେ ସେ ଜିନିଷ୍ ଟା ଖାଲି ସେ ଲୋକର୍ ଆଁଖି ଦିଶୁଛେ କା ବାଗି ଲାଗଲା ମତେ। ଆରୁ ମୁଇଁ ଯେନ୍ ନାଇଁ କେଁ ଲାଖ୍ ଉଧାର୍, ଯେନ୍ ନାଇଁ କେଁ ସବୁ ଲାଖ୍ ଉଧାର୍ ମୁଇଁ ଛୁଟି ଆନ୍ଲି, ଜାନିଛ କିନି? ଆରୁ ଟଙ୍କା 20,000 ଗୁଟେ ଖାଲି ଅଛେ ବଲ ତ, ଆରୁ କିଛି ନାଇଁ ନା। ଆମର୍ ହେ ଖାଲି ଗାଡ଼ିରଟା ଆର୍ ଗୁଟେ ଲୋକର୍ ସାମାନରଟା, ଏନ୍ତା ଟଙ୍କା 20,000 ଗୁଟେ ଖାଲି ଅଛେ, ଆର୍ ବାକି ସବୁ ପଇସା କିନି ଧୀରେ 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 କରି ମୁଇଁ ଛୁଟି ଆନ୍ଲି। ଗାଡ଼ି ବି ବନ୍ଧା କରିଦେଇଥିଲି, ଆନିଦେଲି, ସୁନା ବି ବନ୍ଧା କରିଦେଇଥିଲି, ଆନ୍ଲି। ତ ସବୁ ମୁଇଁ କରି ଆନୁଛେଁ, ଜାନିଛ କିନି? ଗୁଟେ ଲୋକ୍ ପଇସା କମାସି ଠିକ୍ ଅଛି, ଲେକିନ୍ ସେ ପଇସାକେ ଠିକ୍ ଜାଗାରେ ଠିକ୍ ଉପଯୋଗ କେନ୍ତା କରି କଲେ ଠିକ୍ ହେବା, ଇ ଜିନିଷଟା ନିକେଁ ଭାବବାର୍ ଲୋକ୍ ହିଁ କିନି ଭଲ୍ ଥିସି, ଜାନିଛ? ସେଟାକେ କେନ୍ତା କରି ଆମେ ୟୁଜ୍ କର୍ମା ବେଲେ ସେ ଜିନିଷଟା ଆମର୍ କମ୍ ତେଲ୍ ଆସ୍ବା, ଯେନ୍ ଲାଖ୍ ଉଧାର୍ ଯଦି ଆମର୍ ହେଇଛେ, ସେ ଜିନିଷଟା କମ୍ ତେଲ୍ ଆସ୍ବା ବୋଲିକରି ନିକେଁ ଠିକ୍ ଜାଗାତି ଠିକ୍ ଉପଯୋଗ କରବ ବେଲେ ସେଟାକେ କାମ୍ ଦେସି। ଆର୍ ନାଇଁ ହେଲେ ପଇସା ତ ସଭେ କମାସନ୍, ହେ କିନି? ଆରୁ ସବୁଦିନ୍ ସବୁଦିନ୍ ଖାଇ ବି ଦେସନ୍ ସେ ପଇସାକେ। ତ ଇନ ଦେଖୁଛ କିନି କେନ୍ତା ଗଦା ହେଇଥିଲା। ତ ମୁଇଁ କାଣା କଲି, ସବୁକେ କିନି ସେ ଆଡ଼କେ ନେଇକରି ଭରି ଦେମି ଆର୍ ପର୍ଦାକେ ଖାପି ଦେମି। ପର୍ଦା ଖାପଲା ପରେ କିନି କିଛି ଇ ପ୍ରକାର ଦିଶୁଥିଲା। ଆରୁ ଆଗରୁ କେନ୍ତା ଦିଶୁଥିଲା ଆର୍ ଏବେ କେନ୍ତା ଦିଶଲା, ଆପଣମାନେ କମେଣ୍ଟ କରି କରି ମତେ ଜଣାବେ ଯେ ଟୁକିଲ୍ ଲୋକ୍ ଯଦି ଘରର୍ ନାଇଁ ଥିଲେ କାଣା ହେତା ବୋଲିକରି। ତାପରେ ଇନ ତରବୁଜ ମାନେ ମୁଇଁ ଦେଖିଥିଲି। ଆରୁ ଇଟା କିନି ସବୁ ବାହାର୍ କରିଥିଲେ। ଆର୍ ଦେବ୍ କିନି ଯେବେ ବି ମୋର୍ ସାଙ୍ଗେ ଝଗଡ଼ା ଲାଗସନ୍ କି ମୋର୍ ମନ୍ ଖରାପ୍ ହେଇଥିସି କିନି, ତାକର୍ ସାଙ୍ଗେ କିଛି ନା କିଛି ଗଲତ୍ ଏଖା ହେଇସି। ମୁଇଁ ବହୁତ୍ ଥର୍ ଅନୁମାନ କରିଛେଁ ବଲ ତ, ବହୁତ୍ ଥର୍ ଅନୁମାନ କରିଛେଁ। ଗଲା ଥର ବି କିନି ସେ ଅଟୋ ଗାଡ଼ି ବିକଲା ବେଲେ ଟିକେ ହେନ୍ତା ହେଇଥିଲା ବେଲକେ କିନି ମୁଇଁ କାନ୍ଦିଥିଲି ବେଲକେ ତାକର୍ ଗୋଡ଼୍ ମସ୍କି ହେଇଯାଇଥିଲା। ଏଥର ଗାଡ଼ି ପିଚିଂ। ପୁରା ସକଲା ବଟଲା କରବାକେ ପୁରା 10 ବାଜିଗଲା ଏବେକା। ମୋର୍ ମୁଡ୍ ପୁରା କିନ୍ଦ୍ରି ଯାଉଛେ। ଲେମ୍ବୁ ପାଏନ୍ ଟିକେ ପିଇମି ତାଲି, ତାପରେ ଯାଇକରି ରନ୍ଧା ବଢ଼ା କରମି। ବୁଆ, ମୁଇଁ କାଣା ବସିକରି ଖାଇଲେ ନାଇଁ ପାରତି ବୋଲଛ କାଁ? ବସିକରି ଖାଇଲେ ବି ପାରତି, ଲେକିନ୍ କିନି ମତେ କମାବାର୍ ଏଥିର୍ ଲାଗି ଆବଶ୍ୟକ ପଡୁଛେ। ଆମର୍ କିନି ଦେଖ, ଘର୍ ନେଇ, ଜମିନ୍ ନେଇ, ବାଡ଼ି ନେଇ, କିଛି ନାଇଁ, ଖାଲି ବସ୍ ବିଜନେସଟେ ଅଛେ। ସେ ବିଜନେସ୍ ବି କେବେ ଟାପକୁଡୁ କୁଡୁ କରୁଥିଲେ ତ କେବେ ବୁଡ଼ି ଯାଉଛେ, କେବେ ଉପକୁଛେ। ତ ହେଥିର୍ ଲାଗି ମୁଇଁ ଭାବସିଁ ଯେ କିନି ମୋର୍ ନିଜର୍ ବି କିଛି ଇନକମ୍ ଥାଉ, କମ୍ ସେ କମ୍ ଛୁଆ ଦୁଇଟାକେ ଭଲ୍ ଫ୍ୟୁଚର୍ ଦେଇ ପାରମା, ଆରୁ ଭଲ୍ କରି ପାଠ୍ ଟିକେ ପଢ଼େଇ ପାରମା, ଲୋକର୍ ନିକେ ଠିଆ ହେବାର୍ ଲାୟକ୍ ବନେଇ ପାର୍ମା, ଇ ଜିନିଷଟା ଭାବସିଁ କିନି ଆର୍ ମୁଇଁ ହେଥିର୍ ଲାଗି କାମ୍ କରସିଁ। ମୁଇଁ କିନି ୟୁଟ୍ୟୁବ୍ ଅର୍ନିଂ ହଉ, ଗେମ୍ର ଅର୍ନିଂ ହଉ, ମତେ ଫିର୍ ବି ନାଇଁ ପୁଷାବାର୍। ଫିର୍ ବି କିନି ମୁଇଁ ଭାବୁଛେଁ ଟେଲର୍ ଗୁଟେ ଆନି ପକାମି। ମତେ ମାନେ ଏ ଜୀବନରେ କିନି ଏତ୍କି ପଇସା ଦରକାର ଯେ କିନି ମତେ ସବୁ ଏଶୋ ଆରାମ ଦରକାର। ମୋର୍ ଛୁଆମାନକେ ଭଲ୍ କରି ଫ୍ୟୁଚର୍ଟେ ଦେବାର୍ ଅଛେ। ସେମାନେ ମତେ ନାଇଁ କହେବେ ଯେ କିନି ଯେ ଆମର୍ ଲାଗି କରିଦେଇଛୁ କାଣା ବୋଲିକରି। ମୁଇଁ ହେ ଜିନିଷଟା କିନି ମୋର୍ ମନରେ ସବୁବେଲେ ଭାବୁଥିସି ଯେ ଖାଲି ଇ ସବୁ କାମ୍ କିନି ଲାଗ୍ସି ଯେ ସେମାନକେ କିନି କାଁ କାମ୍ କରୁଛୁ, କାଁ କରି ଯିବୁ? ଦରକାର ନାଇଁ, ତୋର୍ ବାପା ଆନି ପାରବେ ନା? ଆର୍ ନି ଆନି ପାରଲେ ମୁଇଁ ଯିମି, ଦରକାର ନାଇଁ ଏ। ତୋତେ ମୁଇଁ ନି ପଟାବାର୍। ପାଠ ପଢ଼। ନାଇଁ ଯେ। ଏଇ! ଆପଣମାନେ ଦେଖିଥିବେ 2 ମିନିଟ୍, 4 ମିନିଟ୍, 5 ମିନିଟ୍ ଦେଇକରି, ଲେକିନ୍ କିନି ମତେ ଇଟା ଘଣ୍ଟା ଘଣ୍ଟା ଲାଗିଛେ ସକଲିବାକେ। ତ ଆଗର୍ ଘର୍ ଭଲ୍ ଦିଶୁଥିଲା, ଯେନ୍ଟା କି ମୁଇଁ ନାଇଁ ସକଲି ଥିଲା ଆଗରୁ, କି ଇଟା ଭଲ୍ ଦିଶୁଛେ, ମତେ କମେଣ୍ଟ କରି ଜରୁର ସେ ଜଣାବେ। ଇଟା ତରାକେ କେତେ ବେଲକେ ଗୁଟେ ସକଲିମି, ଆଉ ଇଟା ଭାବୁଛେଁ ପୁରା ଭାଙ୍ଗି ଦେମି ଆର୍ ସେନ କିନି ଏନ୍ତା ମାର୍ବଲ ବସାମି ବୋଲଛେଁ। ତ କେନ୍ତା ଲାଗ୍ବା ଯେ କହେବେ ମତେ। ଆରୁ ଇ କେରେଟ୍ ଭଲ୍ ନାଇଁ ଲାଗ୍ବାର୍ ନା, ମାନେ ସୁନ୍ଦର୍ ନାଇଁ ଲାଗ୍ବାର୍ ମତେ। ଇଟା ଦେଖ, ଗଦା ହେଇଥିଲା ଯେ ଇଠାନେ କେନ୍ତା ଦିଶୁଥିଲା, ଏବେ କେନ୍ତା ଦିଶଲା। ଆର୍ ସିଆଡ଼କେ କେନ୍ତା ଦିଶୁଥିଲା ଦେଖ, ସଫା କରିଦେନି କେନ୍ତା ଦିଶଲା। ଏବେ ସିନା ଘରକେ ଲୋକ୍ ଗୁଟେ ଆସିଲେ ନାଇଁ ଗାଏ, ଘର୍ ମାନେ ରହେଲା ବାକି ତ କମ୍ ସେ କମ୍ ଦିଶୁଛେ ବାକି। ନାଇଁ ଘରେ କିଏ ନାଇଁ ନା ବଲବେ ନା। ଏ ସାଇଡ୍ ଖୁରିକିନା ରନ୍ଧା ବଢ଼ା କରମି, ଚାହା ପାଏନ୍ ଟିକେ ପିସି, ଲେମ୍ବୁ ପାଏନ୍। ଗୁଟେ କଥା କହେମି, ମଣିଷ୍ ଲୋକକେ କିନି ଯେତେ ମିଲସି, ଆର୍ ଅଧିକା ମିଲତା ବେଲେ ହେତା, ଆର୍ ଅଧିକା ମିଲତା ବେଲେ ହେତା ବାଗି ଲାଗ୍ସି ସବକେ ଆଖା। ଦେଖ, ଗୁଟେ ଟାଇମ୍ ଥିଲା ଯେ ଆମର୍ ଘର୍ କିନି ଚଟିଆ ସମଲେ ଉଖରି କରି ମରବା, ହେତେ କିଚକିଚା ଦିଶୁଥିଲା। ଏବେ ଯେତେବେଲେ କଲର୍ ଫଲର୍ ଟିକେ ମାରି କରି ଟିକେ ଭଲ୍ ଦିଶଲା କିନି, ମତେ କିନି ଆର୍ ଟିକେ ଭଲ୍ ହେତା ବେଲେ ହେତା ବାଗି ଲାଗୁଛେ। ଆର୍ ଟିକେ ଭଲ୍ ସୁନ୍ଦର୍ ଦିଶତା, ଟିକେ ଭଲ୍ ଦିଖତା, ଦେଖବାର୍ ତି ଭଲ୍ ଲାଗତା, ଇଟା ଭଲ୍ ଲାଗତା, ହେଟା ଭଲ୍ ଲାଗତା ବାଗି। ମତେ ବି ହେନ୍ତା ଲାଗ୍ସି। ଲେମ୍ବୁ ପାନି ଟିକେ ପିସି, ତାପରେ କଥା ହଉଛେଁ। ଭୁକେ ମରିଯିମି ନା ତ କବାର୍ କରି କରି। ଖୁରିଗିନା ଟିକେ ମାଞ୍ଜିଦେଲି, ଏବେ ଯାଇକରି ମାଞ୍ଜି ପାରିଛେଁ ମୁଇଁ ଖୁରିଗିନା ଜିନିଷ। ଏବେ କପଡ଼ା ଛଡ଼ାମି, ଆଇରନ୍ ସେ ଆଗେ ଟିକେ ଗୁଧେଇ ଦେସି, ନାଇହେଲେ ଦୁଇଟା ଫେର୍ ନେଇକେ ମାର୍ ଲାଗବେ, ଗାଧନ୍ ନେଇ ନା କିନି ହେଥିର୍ ଲାଗି। ଯା ନା, ହେଟାକେ ରଖିଦେଇଥିବୁ, ଲାଇଟ୍ ଆସିଲେ ଫ୍ରିଜରେ ଭରମୁ, ନାଇଁ ଆସିଲେ କାଁ ଭରବୁ? ରଖିଦେଇଥିବୁ ଯା। ପାଏନ୍ ଟିକେ ଆଜି ଭରି ନାଇଁ ପାରଲି ମୁଇଁ। ସକାଲୁ ବଡ଼ି ବେଲି ଗାଧସି। ଏ ସତେ, ନାଇଁ ହେଲେ କିନି ସବୁଥି ପାଏନ୍ ନାଇଁ ପୁରେ କିନି, ଟାଙ୍କିଥି ପୁରାବ, ଟବ୍ ବାକେଟ୍ ମନ୍ଥି ଭରବ। ହେଥିର୍ ଲାଗି ସକାଲୁ ମୁଇଁ ଟିକେ ଗାଧି ପକାସି। ଲେକିନ୍ କପଡ଼ା ତ ପଛେ ଛଡ଼ାମି ବଲସି ଯେ ରହିଯାଉସି ନା। ଏଟାର ଜର୍ କେନ୍ତା ନାଇଁ କମୁଛି ବିଲକୁଲ ବି ଯେ ବୁଆ। ଔଷଧ ଖୁଆଲେ ବି ନାଇଁ କମୁଛି। ସେଥି ଦୁଃଖର କଥା ଏଟା ଯେ କିନି ସେ ଲୋକକେ ଦିଶବାର ନାଇଁ ଯେ ସେଟାକେ ଜର୍ ଆନୁଛେ ବୋଲି। ଛି କରିବି କିନି, କାଇଁ ସେ ତତେ ଜର୍ ଆନୁଛେ, ଜର୍ ତ ନାଇଁ ଆନବାର, ଏନ୍ତା କଥା ବାହାରିସି। ସେନେ ମତେ ବଡ଼ା ଦୁଃଖ ଲାଗ୍ସି ଯେ ନାଇଁ କେଁ, ମାନେ ଘରେ ଥାଇ କରି ବି ସେ ଲୋକ୍। ଲାଇଟ୍ ଆସଲା ନା କି? କମଲା ହେଲେ କେନ୍ କେନ୍ ଖାଇବ ରେ? ତୁଇ ତ ଆଗେ କହେବୁ ମୁଇଁ ବୋଲି କରି, ମୁଇଁ ଯାଇ, ମୁଇଁ ତମର ଟୁକିଲ୍ କେତେ ମାନେ ଅନସି ଗା। ଭର୍ତ୍ତି କରିକରି କପଡ଼ା ଅଖଲାଲା ପରେ ମୋର୍ ମୁଡ୍ ତ କିନ୍ଦରି ଯାଉଛି ବୁଆ। କିଛି। ଭାତ୍ ତୁନ୍ ରାନ୍ଧବାର୍ ବିଲକୁଲ ହିମ୍ମତ ନାଇଁ ନା। ଭାତ୍ ଦୁରା ବସେଇ ଦେଇଛେଁ, ତୁନ୍ ନାଇଁ ରାନ୍ଧି ପାରେ ନା, ମୁନଗା ଡାଲ୍ ଟିକେ ରାନ୍ଧମି ବୋଲୁଥିଲି ବୁଆ, ଟିକେ ଶୁଇଛେଁ ତାଲି। ମୁଡ୍ କିନ୍ଦରି ଯାଉଛି ମୋର୍। ଭାତ୍ ଆରୁ ଘୁଘୁରି ଟିକେ ବସେଇ ଦେଲି, ଆରୁ କାଲିର୍ କିନି ଆମ୍ ବେଟି ଆନିଥିଲେ ଧୁକା ଗଡି ବହୁତେ ଦେଲା। କାଲି ବେଲେ ପରଦିନ ବଲ ତ, ପରଦିନ ରାତି କିନି ବହୁତ ଧୁକା ଗଡି ଦେଲା ପୁରା, ମାନେ 2 ବଜାରୁ କିନି 2:30, 3ରୁ ଏନ୍ତା ଦୁଇ ପହରରୁ ଆରମ୍ଭ କଲା ଯେ କିନି ରାତି 9-10 ବଜା ପତେ ମୁଇଁ ଯେତେବେଲେ ତକ୍ ଶୁଇବାର୍ ତକ୍ ବି ଧୁକା ଗଡି ପାଏନ୍ ଭୁରି ଭୁରି ଏନ୍ତା ଚାଲିଥିଲା ତାଲି, କାରଣ ମୁଇଁ 10 ବଜେ ସବୁଦିନ ଶୁଇସି ବେଲକେ। ତ ଇନ ଯେତେବେଲେ କିନି ମୁଇଁ ଆମ୍ ଚାଛଲି କିନି ମୋର୍ ସବୁ ନଖ୍ ପୁରା ଫାଲେ ଫାଲେ ଉଡ଼ି ଯାଇଛେ। ଦେଖାମି ମୁଇଁ ଆପଣମାନଙ୍କୁ, ଭିଡିଓକେ ଦେଖୁଥନ୍। ଦେଖାମି, ଇଟା ସବୁ ଚାଛି ସାରସି ତାଲି। ତ ଚାଛବାର୍ ମୁଇଁ ଆରମ୍ଭ କରିଦେଲି ଇନ। ଆରୁ ଗୁଟେ ଗୁଟେ ବାହାରେ ତେଲ୍ ଯାଉଥିଲା, ଗୁଟେ ଗୁଟେ ଚାକ୍ ତେଲ୍ ଯାଉଛେ ମୁଇଁ। ମିଠା ଅଛି। ଆମେ ତ ଟାଉନ୍ର ଲୋକ୍ ବାଗି ଘିନି କରି ନାଇଁ ଖାଉଁ, ବାକି ବେଟି କରି ଖାଏସୁଁ। ଦେଶୀ ଆମ୍ ବଲ ତ, ବିଦେଶୀ ଆମ୍ ତ ମିଲସି ଏଖା ବଜାରେ। ଇନ କିନି ମୁଇଁ ଭାବଲି ଦୁରା ଦୁରା କରି କାଟତେଲ୍ ଯାଏସିଁ ଆର୍ ଦୁରା ଦୁରା କରି ଚାଁଛତେଲ୍ ଯାଏସିଁ। ତ ଆୟୁ ବସିକରି ଚାଁଛୁଥିଲା। ତାପରେ କିନି ମୁଇଁ ଇଟାକେ ଟିକେ ଟିକେ ଯେନ୍ ଟାଁକ୍ ନାଇଁ କେଁ, ସେ ଟାଁକ୍କେ ଏନ୍ତା ଫିକିଦେମି ଆର୍ ଉପରର୍ ଉପରର୍ ଯେନ୍ ମାଂସ ନାଇଁ କେଁ, ହେଟାକେ ଖାଲି ଲିହି ଲିହି କରି ଇଟାକେ ସୁଖାମି। ଇଟା କିନି ଚମ୍ପାବତୀ କହେସନ୍। ଆରୁ ଇଟା କିନି ଖଟା ଆମ୍ର କିନି ଭଲ୍ ନାଇଁ ଲାଗେ, ମିଠା ଆମ୍ରଟା ଭଲ୍ ଲାଗ୍ସି। ଇଟାକେ ଆଚାର୍ ବି କରିପାରବ ତମେ, ଆମ୍ ରସ୍ରେ ବି ଏନ୍ତା ସାନି କରି ବି ଖାଇପାରବ। ଆରୁ ଯେନ୍ଟା ଆମେ ବଜାରରୁ ଯେନ୍ ଘିନ୍ସୁଁ, ଦୁକାନ୍ ବଜାରରୁ ଘିନ୍ସୁଁ ନାଇଁ କେଁ, ହେଟା ମିଠା ଆମ୍କେ କରିଥିସନ୍ ବୋଲିକି ସେଟା ବହୁତ୍ ମିଠା ଲାଗ୍ସି। ଆଉ ଇଟା ଟିକେ ଖଟା ଆମ୍ କିନି ତ ଖଟା ଏଖା ଲାଗ୍ବା ବଲ ତ। ତ ଇନ ତାପରେ ମୁଇଁ ଇଟାକେ ସବୁକେ ଏନ୍ତା କରି କାଟିଦେଲି, ଆରୁ ଚାଁଛି ଚାଁଛି ଅଧା ଚାଁଛମି, ଅଧା କାଟ୍ମି, ଆରୁ ଆୟୁକେ ପଠେଇଦେମି ଉପରକେ, ଜାନେ ଇଟା ଶୁଖେଇ କରି ଆନବୁ ବୋଲି କରି ବଲ ତ। ଆରୁ ହେନ୍ତା କରି ମୁଇଁ ଚାଁଛି ଚାଁଛି କରି ସବୁକେ ଶୁଖେଇ କରି କେଚରା ଜବଡ଼ା ମନକେ ସବୁ ରାପିଦେଲି। ଆଉ ଇନ କିନି ଘୁଘୁରି ଆରୁ ପଖାଲ୍ କରିଦେଇଥିନି, ଆଜ୍ ମୁଇଁ କିଛି ବି ନାଇଁ କନି, ଯେନ୍ଟା କି ଦେଖ ଆସାନି ସେ ହେଇଯିବା ଆର୍ ମତେ ଚୁଇଲ୍ ସାଲେ ବେଶୀ ଟାଇମ୍ ଠିଆ ହେବାକେ ନାଇଁ ପଡ଼ବା, କାରଣ ବହୁତ ସାରା ଆଜ୍ କାମ୍ ହେଇଯାଇଛେ ମତେ। ଦେଖୁଛନ୍ ତ 36 ବାଟେ 36ଟା ହେଇଗନି ନା। ଇନ ମୋର୍ ନଖ୍ ଦେଖ ପୁରା, ମୋର୍ ସବୁ ନଖ୍ କେଡ଼େ ସୁନ୍ଦର ବଢ଼େଇଥିନି, ସବୁ ଉଡ଼ିଗଲା ଭେଇ। ଆର୍ ଇଆଡ଼େ ମତେ ଝାଲ୍ ମସିନା କୁରେଇ ହେଇଯାଉଛେ। ସରି ଯାଇଥିଲା ନା, ଆରୁ କେତେଟା ଆମ୍ ଥିଲା ମୋର୍ ହାତେ, ବହୁତ ଥର ମୁଇଁ କାଟି ହେଇଛେଁ ଆଏଜ୍, ତ ସେଟା ମୁଇଁ ନାଇଁ ଦେଖାଲି ନା। ହାତେ କାଟି ହେଇଛେଁ ବେଲକେ କିନି ମୁଇଁ ଥେଇ ଦିଅ ନା ରେ ବୁଆ, ଇଟା ମୁଇଁ ସକଲା ବଟଲା କରିଦେସି ନା, ହେ ଆମ୍କେ ଫିକିଦେନି। ପାଚଲା ପାଚଲା ଆମ୍ ବାକି ଫେର୍ ବି ମୁଇଁ ଫିକିଦେନି। କିଛିଟା ଆମ୍ ତ ମିଠା ଲାଗୁଥିଲା, କିଛିଟା ଆମ୍ କିନି ଟର୍ କରୁଥିଲା, ମୁଡ଼ର୍ ବାଲ୍ ଠିଆ ହେଇଯିବା ଜିନିଷ। କେନ୍ କେନ୍ ଗଛଟା ତୁଲି, ଇଟା ବେଟି ଆନିଥିଲେ ଯେ, କାଲିର୍ ଯେତେବେଲେ ଧୁକା ଗଡ୍ଡି କଲା, ବହୁତ ପୁରା ଧୁକା ଗଡ୍ଡି, ଗଛ୍ ଖୁଟ୍ ପୁରା ଭାଙ୍ଗି ଯିବାକେ ବେଲ୍ ନାଇଁ, ହେନ୍ତା ବତରେ ଧୁକା ଗଡ୍ଡି କରୁଥିଲା କିନି। ତ ହେଥିର୍ ଲାଗି ଏନ୍ତା ମୁଇଁ ଖୁରିଗିନା ନାଇଁ ଧୁଇଥିନି ବୋଲିକରି ସେଟା ମୋର୍ ବାପା ନିକେ କମ୍ପ୍ଲେନ୍ କରିଥିଲେ ଯେ ରନ୍ଧା ବଢ଼ା କିଛି ନାଇଁ କରେ, ଖୁରିଗିନା ବି ଦେଖିଯ ନାଇଁ ଧୁଇବାର୍ ବୋଲିକରି। ଲେକିନ୍ ଧୁକା ଯେନ୍ତା ଟିକେ ବନ୍ଦ ହେଲା କିନି ମୁଇଁ ସବୁ ଖୁରିଗିନାକେ ଧୁଇ ଆନିଥିଲି ନା, ଫେର୍ ବି ମତେ କହେଲେ, ତ ହେଥିର୍ ଲାଗି ମତେ ଖରାପ୍ ଲାଗୁଥିଲା ଆଏଜ୍, ଆର୍ ବହୁତ ସାରା ବୁରାଇ କରିଦେନି ସାୟଦ୍।